Hello everyone, welcome back to my channel. ତ ଫ୍ରେଣ୍ଡ, ଆଶା କରୁଛେଁ ତମେମାନେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ନା ଟିକେ ଟିକେ। ଆଉ ଫ୍ରେଣ୍ଡ, ଇଟା ମୁଇଁ ଖୁବ୍ ଦିନ୍, ମାନେ ବହୁତ ମାସ୍ ପରେ ଲଙ୍ଗ୍ ଭିଡ଼ିଓ ଗୁଟେ ବନଉଛେଁ। ଆଉ ଭିଡ଼ିଓ କାଏଁ ଯେ ବନଉଛେଁ, ତମେମାନେ ଭିଡ଼ିଓ ଦେଖିଲେ ଜାନି ପାରବ ନା। ତ ଭିଡ଼ିଓରେ କଣ୍ଟିନ୍ୟୁ ରୁହ ଆଉ ଲାଷ୍ଟ ତକ୍ ଦେଖ। ଆଉ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ କରବ, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛେ, ସବସ୍କ୍ରାଇବ୍ କରିଦେବ। ତ ଫ୍ରେଣ୍ଡ, ମୁଇଁ ଲଙ୍ଗ୍ ଭିଡ଼ିଓ ତ ଅପଲୋଡ଼ ନାଇଁ କରବାର୍, ସର୍ଟ ଭିଡ଼ିଓ ବି ଅପଲୋଡ଼ କରୁଛେଁ, ସେଟା ବି ଡେଲି ଅପଲୋଡ଼ ନାଇଁ କରବାର୍। ତ ମୁଇଁ କେନ୍ ପ୍ରକାର କଣ୍ଟେଣ୍ଟ ଅପଲୋଡ଼ କରବି, ତମେମାନେ କମେଣ୍ଟରେ ଟିକେ କହେବ। ଆଉ ଗୋଟେ ମେନ୍ କଥା ହେଲା, ମୁଇଁ କେନ୍ ଟାଇମ୍ରେ ଭିଡ଼ିଓ ଅପଲୋଡ଼ କଲେ ତମେମାନେ ଦେଖିପାରବ, ମତେ ଟାଇମ୍ ଟିକେ ମତେ କମେଣ୍ଟରେ କହ। ମୁଇଁ ସନ୍ଧ୍ୟାରେ ହଉ, ମାନେ ଯେନ୍ ଟାଇମ୍ରେ ବି ତମେମାନେ ଦେଖିବ, ସେ ଟାଇମ୍ରେ ମତେ କମେଣ୍ଟ କର, ତ ମୁଇଁ ସେ ଟାଇମ୍ରେ ଅକା ମୁଇଁ ଭିଡ଼ିଓ ମାନେ ଅପଲୋଡ଼ କରିବି। ମାନେ ମୁଇଁ ବି ଟାଇମ୍ ଫିକ୍ସ ନି କଲା, ଗୋଟେ ଟାଇମ୍ରେ ଅପଲୋଡ଼ ନାଇଁ କରବାର୍, ମୁଇଁ ଯେତେବେଲେ ପାରଲି ସେତେବେଲେ ବୋଲେ ଅପଲୋଡ଼ କରିଦେଉଛେଁ ଭିଡ଼ିଓ। ତ ତମେ ଗୋଟେ ଟାଇମ୍ କୁହ, ସନ୍ଧ୍ୟାରେ ହଉ, ସକାଲେ ହଉ, ଯେତେବେଲେ ବି ହଉ। ତ କମେଣ୍ଟରେ କହ ମତେ ଯେ ମୁଇଁ କେନ୍ ଟାଇମ୍ରେ ଭିଡ଼ିଓ ଅପଲୋଡ଼ କଲେ ତମେମାନେ ଦେଖିପାରବ, ସର୍ଟ ଭିଡ଼ିଓ ହଉ କି ଲଙ୍ଗ୍ ଭିଡ଼ିଓ ହଉ। ତ ଏବେ ତ ମୁଇଁ ଲଙ୍ଗ୍ ଭିଡ଼ିଓ ଅପଲୋଡ଼ ନାଇଁ କରେ, ତା ମାନେ ଆମର ଏକ୍ଜାମ୍ ବି ଅଛେ ଡିସେମ୍ବରରେ। ତ ଏକ୍ଜାମ୍ ସରୁ ଆଉ ଲଙ୍ଗ୍ ଭିଡ଼ିଓ ଡାଲମି ନା ବୋଲୁଛେଁ। ତ ଏବେ ସର୍ଟ ଭିଡ଼ିଓ ଗୋଟେ ଗୋଟେ ହିଁ ପକାମି ନା। ଯେନ୍ମାନେ ଭିଡ଼ିଓ ଦେଖସ, ସେମାନେ ତ ଜାନି ପାରୁଥିବ କି ଆମର୍ ଘରେ କାଣା ହେଇଛେ ଆଉ ଆମେ ଏବେ ଦୁଃଖରେ ଅଛୁଁ। ତ ଫ୍ରେଣ୍ଡ, ମୁଇଁ ଆର୍ ସେ କଥା ନାଇଁ କହେ ନା, ମୁଇଁ ବହୁତ ଭିଡ଼ିଓରେ କହି ସାରିଛେଁ। ସେଥିଲାଗି ବି ଭ୍ଲଗ୍ ବନାବାକେ ମତେ ଇଚ୍ଛା ନାଇଁ ଲାଗ୍ବା, ସେଥିଲାଗି ବି ମୁଇଁ ଭ୍ଲଗ୍ ଅପଲୋଡ଼ ନାଇଁ କରବାର୍। ମାନେ ଟାଇମ୍ ଅଛି, ମାନେ ଟାଇମ୍ ବି ମତେ ମିଲି ଯାଇଛେ ଭ୍ଲଗ୍ ବନାବାର୍ ଲାଗି। ତ ମୁଇଁ କାଣା ହେଲେ, କାଣା କଣ୍ଟେଣ୍ଟ ମତେ କାଣା ବନାବି ବୋଲିକିନା ମୁଇଁ ନି ବନାବାର୍। ତ ତମେମାନେ କମେଣ୍ଟରେ କହେବ କି କେନ୍ ଟାଇପ୍ର ମୁଇଁ ଭିଡ଼ିଓ ଡାଲମି, ତମମାନକେ ଭଲ୍ ଲାଗ୍ବା, ତ ସେ ଅନୁସାରେ ମୁଇଁ ଭିଡ଼ିଓ ବନାମି। ଆଉ ମେନ୍‌ରେ ତମେ ନି ଭୁଲବ ଯେ ମୁଇଁ କେନ୍ ଟାଇମ୍ରେ ଭିଡ଼ିଓ ଅପଲୋଡ଼ କରିବି, ଟାଇମ୍ ଟିକେ ମତେ କମେଣ୍ଟ ବକ୍ସରେ କହେବ। ତ ଆମର୍ ଆଡ଼େ ଆଜି ସକାଲୁ ପୁରା ବାଦଲ ଢାଙ୍କି ଦେଇଛେ, ପୁରା ମେଘୁଆ, ମାନେ ଖରା ଟିକେ, ମାନେ ସୂର୍ଯ୍ୟ ଦେବତାର ଟିକେ ବି ଦର୍ଶନ ନାଇଁ। ଆଉ କେନ୍ କେନ୍ ଗାଁ ସାଇଡ଼୍ ଆଜି ବାଦଲ ଢାଙ୍କିଛେ, ମତେ କମେଣ୍ଟରେ କହେବ। ଆଉ କାଲି ସନ୍ଧ୍ୟାରେ ବର୍ଷା ବି ଟିକେ ଟିକେ ହଉଥିଲା, ଆଜି ତ ନାଇଁ ହେବାର୍ ବୋଲେ ତ ଖାଲି ବାଦଲ ହିଁ ଢାଙ୍କିଛେ। ପାଗ୍ ତ ଭଲ୍ ଅଛେ, ମୌସମ ଭଲ୍ ଅଛେ, ସବୁଆଡ଼େ ପୁରା ମସ୍ତ ଦେଖାଯାଉଛେ। ବାକି କେଁ କରବ, ମୁଇଁ କଲେଜ ବି ନାଇଁ ଯିବାର୍। ମୁଇଁ ତ କଲେଜ ଆଗରୁ ବି ନାଇଁ ଯାଉଥିଲି ନା, ନାଇଁ ଯିବାର୍ ନା। ଫର୍ମ ଫିଲ୍ଅପ୍ କଲି ଆଉ ଏକ୍ଜାମ୍ ଟାଇମ୍ରେ ଯିବି ନା। ଘରେ ଏନ୍ତା ଟିକେ ଟିକେ ପଢ଼ାପଢ଼ି କରିଛେଁ ଆଉ ଚାଲ ଦେଖାମି ଆମର୍ ଇଆଡ଼ର ଭିଉ ଆଜି କେନ୍ତା ଅଛି, ମସ୍ତ ଦେଖାଯାଉଛି। ଆର୍ ଇଟା ଦେଖ, ମୁଇଁ ଆମର୍ ଲିମ୍ ଗଛ୍ ତଲେ ଅଛେଁ। ଆମର୍ ବାରି ଆଡ଼େ ଇଟା ଆମର୍ ଲିମ୍ ଗଛ୍ ତଲେ ଅଛେଁ ମୁଇଁ ଇଟା। ତ ଫ୍ରେଣ୍ଡ, ମୁଇଁ ମାନେ ଭ୍ଲଗ୍ ବନାବାର ମୁଡ୍ରେ ତ ନାଇଁ ନା, ଖାଲି ଛୋଟିଆ ଭିଡ଼ିଓଟେ ଇଟା ଆଜି ବନାଲି। ତ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ତ ଫ୍ରେଣ୍ଡ, ରହୁଛେଁ, bye bye and take care.